ଜୁହାର, ଜୟ ମା ସମଲେଇ। ଫେର୍ ଗୁଟେ ନୂଆ ଭିଡିଓ କେ ସ୍ୱାଗତ। ଆଜ୍ କା ହଉଛେ ଶିବରାତ୍ରି, ହେଥିର୍ ଲାଗି ମୁଇଁ ଗାଧି ପାଧି କିରି ମନ୍ଦିର ଯିବାର୍ ଲାଗି ବାହାରି ଗଲି। ପୂଜା ସାମାନ ସମୁନି ଧରିକିରି ମନ୍ଦିର କେ ଗଲି ଆର୍ ପୂଜା ଟିକେ କରିନେଲି ଆର୍ ସାଙ୍ଗମାନଙ୍କର ସାଙ୍ଗେ ଉତ୍ପାତ ହେତେ ପଲେଇଲି ଫେର୍ ଘରକେ। ତାରପରେ ଯେତେବେଲେ ବେଲ୍ ବୁଡ଼ି ବସିଲା, ମୁଇଁ ଫେର୍ ମନ୍ଦିର କେ ପଲେଇ ଗଲି ଆର୍ ଦୀପ୍ ଦୀପା ଜାଲିକିରି ବାବା ଦର୍ଶନ ଟିକେ କରିନେଲି। ମନ୍ଦିର ନ ଏଚା କାର୍ଯ୍ୟକ୍ରମ ଟେ ହେବାର ଥିଲା ବେଲେ ତାର ସାଉଣ୍ଡ ସିଷ୍ଟମ ର ସେଟିଂ ବେଟିଂ ଚାଲିଥିଲା। ଆଉ ଯେତେବେଲେ ସବୁ ରେଡି ହେଇଗଲା, ପୂଜା ପାଠ ଟିକେ କରିନେଲି ଆର୍ କାର୍ଯ୍ୟକ୍ରମ କେ ଷ୍ଟାର୍ଟ କରିନେଲି। ବେଲେ ହେଥିର୍ ଲାଗି ସନ୍ଦେଶ ଆର୍ ମୁଇଁ ଗଲୁ, ଆମେ ତରାନ ଗୁଟେ କେନ ବସିନେଲୁ। ତାରପରେ ଯେତେବେଲେ କାର୍ଯ୍ୟକ୍ରମ ଟା ସରିଗଲା, ଆମେ ଦୀପ୍ ମାନେ ସବୁ ଲେଛେଇ ନେଲୁ ଆର୍ କୀର୍ତ୍ତନ କରିକିରି ଭାଉଁର ଭାଉଁର କିନ୍ଦ୍ରିବାଟା ଷ୍ଟାର୍ଟ କରିନେଲୁ। ତାରପରେ ଭାଉଁର ଭାଉଁର କିନ୍ଦ୍ରି ସାରିଲା ପରେ ସମସ୍ତେ ମନ୍ଦିର ଉପରକେ ଦୀପ୍ ମାନେ ଚଢ଼େଇ ବସିଲେ ବେଲେ ମୁଇଁ ବି ଦୀପ୍ କେ ଯାଇକିରି ଚଢ଼େଇ ନେଲି। ଆଉ ଇନ ସବୁ ଭକ୍ତ ମାନଙ୍କୁ ମୁଗ୍ ସିହା ଦନେ ଦନେ ଦଉଥିଲେ ବେଲେ ମୁଇଁ ବି ଦନେ ଧରଲି ଆର୍ ପଲେଇଲି ଘରକେ। ହେଲେ ଘରକେ ଆଇଲା ବେଲେ ମୋର୍ ମା ଇନ ଘରେ ପୁରୀ ପୁରା ଛାନିଥିଲେ ବେଲେ ମୁଇଁ ତ ଡାଇରେକ୍ଟ ଖାଇ ବସିଲି। ବାକି ଫିର୍ ମିଲମା ନେକ୍ସଟ ଭିଡିଓ ନ। ଜୟ ଜଗନ୍ନାଥ।